ହ୍ୟାଲୋ ସାଙ୍ଗମାନେ, welcome to my YouTube channel Ayanshi vlog. ଆଜି ବନେଇବା ଆମେ ଅଣ୍ଡା ଝୋଲ୍। ତ ଅଣ୍ଡା ଝୋଲ୍ ବନାବାର୍ ଲାଗି ପହେଲା ଅଣ୍ଡାକେ ସିଝେଇ ଦେମା। ସିଝେଇ କରି ଛିଲକା ନିକେ କରି, ଦେଖ ମୁଇଁ ନିକେ ଦେନା ଛିଲକା, ତେଲ୍ ଟିକେ ଦେଇକରି ଭାଜି ଦେମି ଅଣ୍ଡା। ଭାଜି ଭୁଜା କରି ଅଣ୍ଡା ହେଇଗଲା ଆମର୍ ଭାଜା, ଦେଖ। ତାପରେ କାଢ଼ି ଦେସି ଏଟାକେ। ତାପରେ ସେ କଢ଼େଇରେ ତେଲ୍ ଦିଆ ହେଇଛେ ନା, ସୋରଷ ଟିକେ ଦେଇଦେସି। ତାପରେ ମିର୍ଚା ଟିକେ, ତାପରେ କଟା ହୁଆ ପିଆଜ୍ ଦେଇକରି ଭଲସେ ଟିକେ ଭାଜି ଦେସି। ଭାଜି ସାରଲା ପରେ ବଟା ମସଲା ଦେସି। ଜାଦା କରି ବଟା ମସଲା ୟୁଜ୍ କରସି, ଆମ ଘରେ ବଟା ମସଲା ପସନ୍ଦ କରସି। ତ ଗୁଣ୍ଡ ମସଲା ଟିକେ ବି ଦେଇଦେସି। ଫିର୍ ଭଲସେ ଭାଜି ଭୁଜା ଦେସି। ତାପରେ ଟମାଟର ଗୁଟେ ଏକା ମୁଇଁ ନେଇଛେଁ, କାଟି କୁଟା କରି ରଖିଛେଁ ନା, ଦେଇଦେସି। ତାପରେ ଭଲସେ ନୁନ୍ ଟିକେ ଦେସି, ଅଧା ଚାମଚ, ଟିକେ ଟିକେ କରି ଦେନି ମୁଇଁ ନୁନ୍। ଫିର୍ ଘାଣ୍ଟି ଘୁଣ୍ଟା ଦେସି ଭଲସେ। ତାପରେ ପାଏନ୍ ଟିକେ ଦେଇଦେସି, ଟମାଟର ସିଝି ଯିବା ଲାଗି। ଭଲସେ ସିଝିଗଲା ନା ଦେଖ। ତାପରେ ଅଣ୍ଡାକେ ଝପି ଦେମି ଆର୍ ଫିର୍ ଭଲସେ ଘାଣ୍ଟି ଘୁଣ୍ଟା ଦେମି। ଭଲସେ ମିଶେଇ ମୁଶା କରି ଘାଣ୍ଟି ଦେମି। ଏକ ହେଇଗଲା। ତାପରେ ପାଏନ୍ ଟିକେ ଫିର୍ ଦେଇଦେମି। ଅଣ୍ଡା ଝୋଲ୍ ବନାବାର ଅଛି ନା, ତ ଆର୍ ଟିକେ ପାଏନ୍ ଦେଇଦେମି। ଆର୍ ଫିର୍ ଭଲସେ ଘାଣ୍ଟି ଦେମି। ଫାର୍ଷ୍ଟ କରି ଭିଡ଼ିଓ ବନଉଛେଁ ସାଙ୍ଗମାନେ, ପସନ୍ଦ ଲାଗଲେ ଲାଇକ୍, କମେଣ୍ଟ, ସେୟାର କରବ ଆର୍ ସବସ୍କ୍ରାଇବ୍ ବି କରିଦେବ। ଦେଖ, ହେଇଗଲା ଆମର୍ ଅଣ୍ଡା ଝୋଲ୍, ବହୁତ ବଢ଼ିଆ ଲାଗ୍ସି। ଧନିଆ ପତ୍ର ଟିକେ ଦେଇଦେମି କାଟିକି। ହେଇଗଲା ଆମର୍ ଅଣ୍ଡା ଝୋଲ୍। सहज और इजी तरीके से अंडा झोल बनाने का रेसिपी पसंद आए तो लाइक, कमेंट, सब्सक्राइब कीजिएगा फ्रेंड ମାନେ। ଧନ୍ୟବାଦ ମୋର୍ ଭିଡ଼ିଓ ଦେଖବାର୍ ଲାଗି।